ଜୁହାର, ଜୟ ମା ସମଲେଇ। Welcome to my mini vlog. ମୁଇଁ ସକାଲର୍ 6 ବଜେ ବାହାରିଛେଁ, ଯେନ୍ଟା କି ପଦମପୁର ନୁ 10 କିଲୋମିଟର ପଛେ ଅଛେ। ପଦମପୁର ପହଞ୍ଚବାର୍ କେ ଆଉ 10 କିଲୋମିଟର ଅଛେ। ତ ଆମେ ଏଟା ଗୁଟେ ଜାଗାକେ ଆଇଛୁଁ, ଯେନ୍ ଜାଗାର ନାଁଟା ହଉଛେ ଗୁରୁକୁଲ। ମାନେ ବହୁତ ଲୋକ୍ ଇ ଜାଗାକେ, ଯଦି ଆମର୍ ମନୁଷ୍ ମାନକର୍ ତ ସବୁବେଲେ ସମାନ ନାଇଁ ଥାଏ, ଦେହ ପାଏନ୍ ମାନେ ସବକର୍ ନାସୁଛେ କି କେନ୍ସି ବି କି ଅସୁବିଧା ଅଛେ, କେନ୍ ବେମାର୍ ସେମାର୍ କାଁ କାଣା, ତ ଏତେ ଡାଇବେଟିସ୍‌ର ଏଇଟା କାଣା ଆୟୁର୍ବେଦିକ୍‌ର ଗୁଟେ ଏଇଟା ଇନେ ଦେଖାବାର୍ ଲାଗି ବହୁତ ଲୋକ୍ ଆସୁଛନ୍। ମୁଇଁ ବି ତ ଏଇ ଜାଗାକେ ପହେଲା ଆଇଛେଁ। ତ ଆପଣମାନେ ବି ଯଦି କାହାର ଅସୁବିଧା ଅଛେ ତ କେବେ କେବେ ଏଇ ଜାଗାକେ ଆସିପାରବେ ଆଉ ନିହାତି ଦେଖେଇ ପାରବେ, ଯେନ୍ଟା ପଦମପୁର ନୁ 10 କିଲୋମିଟର ପଛେ ଅଛେ ଗୁରୁକୁଲ। ଆମର୍ ସହେଲା ଆଡ଼ୁ ଆଏଲା ବେଲେ ପଦମପୁରକେ ରାଇଟ୍ ସାଇଡ୍ ଅଛେ ଏ ଜାଗା। ଗାଡ଼ି ମାନେ ବହୁତ ଲାଗିଛେ, ଗେଟ୍‌ଟା ସାମ୍ନା ଆଡ଼େ ଅଛେ, ଆର ବାଇକ୍ ମାନେ ଜାନା ଆନା କରୁଛେ। ତ ଆସନ୍ତୁ, ଇ ଜାଗାକେ ଥରେ ବୁଲି କରି ଯିବେ, ଦେଖି ଦୁଖା କରି। ବହୁତ ଲୋକ୍ ତ ଏଇ ଜାଗାରେ ବି ଭଲ୍ ହେଇ ସାଇଲେନ ବୋଲୁଛନ୍, ଯେନ୍ଟା କି ମୁଇଁ ବୁଝିଛେଁ। ଆଉ ଆମେ ବି ଇଟା ଆଇଛୁଁ ଲକ୍ଷ୍ମଣୀରୁ, ମୁଇଁ ଧରିକରି ଆଇଛେଁ ତାକୁ। ତ ପାରାଲିସ୍ ହେଇଛେ, ସେଥିର୍ ଲାଗି ବହୁତ ଜାଗା ଏମାନେ ବି ସାଇଡ୍ ଦେଲେନ। ସେଥିର୍ ଲାଗି ଇଟା ଆମେ ବହୁତ ଦିନୁ ଆଇମୁ ଆଇମୁ ବୋଲୁଥିନୁ, ବାକି ସୁବିଧା ନାଇଁ ହେତେ ବେଲେ ଆସି ନାଇଁ ପାରତେ। ସେ ସାଇଡ୍‌ରେ ଛୋଟ୍ ଛୋଟ୍ ବାଲକ୍ ଛୁଆମାନେ ବି ଜାଗାରେ ରହୁଛନ୍। ଏଟା ବହୁତ ଗାଡ଼ି ମାନେ ଲାଗିଛେ, ଆଇଛନ୍ ବହୁତ ବହୁତ ଦୂରୁ। ମାନେ ଆମେ ଯେତେବେଲେ ଆଇଲୁ ସେତେବେଲକେ ଆମର୍ 100 ଉପର୍ ନମ୍ବର ଲାଗି ଯାଇଥିଲେନ, ତ ଆମକୁ ବି ଟିକେ ଲେଟ୍ ହେବା। ଜୁହାର, ଜୟ ମା ସମଲେଇ।